ସବକେ ମୋର୍ ନୂଆଖାଇ ଜୁହାର। ତ ବରଷ ସାରା ଆମେ ଯେନ୍ ଦିନକେ ଜୁଗିଥିସୁଁ, ଆଜି ସେ ତିହାରର ଦିନ ଆସିଯାଇଛେ। ଆଉ ଆମେ ଅଛୁ ଆମର୍ ଗାଁରେ। ଆଜି ତ ପୁରା ପାହାନ୍ତିଆରୁ ଉଠିକରି ମୁଇଁ ରେଡି ହେଇଗଲିନ। ଆଉ ମୋର୍ ବହୁତ ଆଗରୁ ଆମର୍ ମା ମାନେ ବି ଉଠିକରି ରେଡି ହେଇଗଲେନ। ଶାଶୁ ଘରେ ଇଟା ହଉଛେ ମୋର୍ ପହେଲା ନୂଆଖାଇ। ତ ଚାଲୁନ୍, ଆଜିର୍ ବ୍ଲଗ୍ରେ ନୂଆ ଖାଏମା, ପିଠାପଣା ବନାମା, ନୂଆଖାଇର ବିଧି ବିଧାନ ବାବଦରେ ଜାନମା ଆଉ ଜୁହାର ଭେଟ୍ ହେମା। ଆସନ୍। ମାନେ ଆମର୍ ଇ କ୍ଷେତ୍ର ଯେ ଦେବା ଦେବୀ ଅଛନ୍, ଇ ସବୁ ଗ୍ରହଣ କରବେ ଲାଗି ହେଇଛେ। ସର୍ବମଙ୍ଗଳ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ନାରାୟଣୀ ନମସ୍ତୁତେ। ନୂଆଖାଇ ତିହାରେ ଆମର୍ ପିଠାପଣାଟା ହଉଛେ ସବୁନୁ ମେନ୍ ଏ। ଇଟାର୍ ବିନା ନୂଆଖାଇଟା କେବେ ବି ପୁରା ହେଇ ନାଇଁ ପାରି। ତ ରନ୍ଧାବଢ଼ା ସରିଗଲାନ, ଆଉ ଇହାଦେ ପିଠା ଗଢ଼ବାର୍ ଲାଗି ଆଣ୍ଟି ବସଲେନ, ଆଉ ମା ବି ଆସୁଛନ୍। ମତେ କିନ୍ତୁ ନାଇଁ ଆସେ ଇଟା ବନେଇ, ଆଣ୍ଟି ମତେ ଶିଖାବେ। ଇହାଦେ ଆରମ୍ଭ ହେଇଛେ, ଆଉ ଟିକେ ପରେ ଦେଖବ ଡେକ୍ଚି ପୁରି ସବୁଆଡ଼େ କିଛି ନା କିଛି ଚାଲିଛେ। ହେଲେ ଦୁଇ ଜଣ ମିସିଂ ଅଛନ୍। ବାରି ଆଡ଼କେ ମୁଇଁ ଆସିଛେଁ, ବାରି ଆଡ଼େ କାଣା ଚାଲିଛେ ଦେଖମା। ତାହେଲେ ଯେନ୍ ଦୁଇ ଜଣ ମିସିଂ ଅଛନ୍ ବୋଲି ମୁଇଁ କହୁଥିଲି, ସେ ଦୁଇ ଜଣ ଇନ ଲୁକି ଲୁକି ଫଟୋ ସୁଟ୍ କରୁଛନ୍। ତମେ ବି ପଲେଇ ଆଇଛ ନାଇଁ କେଁ? ଫଟୋଗ୍ରାଫର। ମୁଇଁ ଆମର୍ ଘରର ଅଫିସିଆଲ ଫଟୋଗ୍ରାଫର। ଯେନ୍ଟା ଚେପ୍ଟା ବାହାରବା, ହେଟା ମୁଇଁ ବନାବା। ଜାନବ। ହେଲା ଯେ, ବଢ଼ିଆ ହେଇଛେ ତ। ଆଜି କିଚେନ୍ ଭିତରେ ମାନେ ଏତ୍କି ଜିନିଷ୍ ଆଜି ବନୁଛେ ଯେ କିଚେନ୍ ଭିତରେ ଜାଗା ପୁରା ଭର୍ତ୍ତି। ଆଉ ଫିର୍ ବାହାରେ ଆଉ ଗୁଟେ ଚୁଲ୍ହା ଲଗା ହେଇଛେ। ଏନେ ଆଣ୍ଟି ବନଉଛନ୍ ମିକ୍ସ ଭେଜ୍। ଇନ ଚାଲିଛେ ନୂଆ ଚାଉଲ ବନା। ଘିଅ, ମହୁ। ଆଉ କାଣା କାଣା ଦେଇଛ? ଘିଅ, ମହୁ, ଗୁଡ଼, କଦଲୀ, ଏରା ମିଶେଇକି। ଧୀରେ ଧୀରେ ସବୁ ପର୍ବପର୍ବାଣୀର ସେ ମହତ୍ୱଟା ପଳେଇଗଲା। ମହତ୍ୱ ନାଇଁ, ତୁଇ ଯେନ୍ତା ମାନବୁ ସେ ମହତ୍ୱ। ହଁ। ତୁଇ ଯଦି ସ୍ପେଶାଲ ମୁଗ୍ ବରା। ସ୍ପେଶାଲ ମୁଗ୍ ବରା ଚାଲିଛେ ଇନ ବନା, ନୂଆଖାଇ ସ୍ପେଶାଲ। ଏଟା ତ ପୁର ଏ। କେନ୍ ପୁର? ଏଟା ନଡ଼ିଆ ପୁର ଏ। ଆଉ କାଣା ଭାବିଛ ତମେ ମତେ? ବାହାରେ ରହିସି କାଁ ହେଲା, ନି ଜାନି ବୋଲଛ? ରେଡି ଚାଲିଛେ, ଏତ୍କି ଜଲଦି ନାଇଁ ସରେ। ହଁ, ହଁ, ହେଟା କାଣା କହ ତ? ତମେ, ହଁ, ହେ ଲାଷ୍ଟ ଯେନ୍ ଗୁଟେ ଅଛେ। ଏଟା? ହଁ। ଚିଲା କି? ଚିଲା? ଲୁଚି, ଲୁଚି। ଲୁଚି, ଲୁଚି, ଲୁଚି। ଲୁଚି ଆଉ ପୁରୀ ଚିହ୍ନି ପାରସ ତ? ହଁ, ସେଟା ମଇଦାରେ ହେସି, ଏଟା ଅଟାରେ ହେସି। ତ ଦେଖଲେ କେନ୍ତା ଅଛି? କେନ୍ତା କେନ୍ତା ଚିହ୍ନ? ଟିକେ ବେଶୀ ଧୁପ ଧୁପ ଥିସି, ପୁରୀ ଟିକେ ରେଡିଶ ଥିସି। ପୁରା ଖାଇବ ନା ଆଜି? କାଣା ବନଉଛ ତମେ ଏଟା? ଲୁଚି। ଲୁଚି ମୋଡ଼ନ। କିଛି ନାଇଁ। ନାଇଁ, ଇହାଦେ ବାକି ଯେନ୍ ମଡ଼ା ପିଠା କରୁଛେ। କିଛି କଥା ନାଇଁ, ମୁଇଁ ବି କିଛି ନାଇଁ ଶିଖିଥାଇ। ଇନକେ ଆସଲି ବେଲେ ଇନୁ ସବୁ ଶିଖଲି ଆସିକିରି। ଅଛନ୍ ଯେ ମା ମାନେ ଶିଖାବାର୍ ଲାଗି। ନା ଆଣ୍ଟି? ଏଇଟା ତ? ହଁ। ଏ ଫେର୍ ପିଠା ବଡ଼ା ଦେମା ହେଁ। ଖାଲି ଖିର୍ କେ। ପାନି ଭାତ ଛାଡ଼ି ଆଉ ଫେର୍ ଆମେ ଜାନିଛୁଁ ଯେ ନୂଆଖାଇର ଗୁଟେ ଲଗନ ଥିସି, ତ ମା'ଙ୍କର୍ ନେ ଭୋଗ ଲାଗ୍ସି। ଆଉ ଇହାଦେ ମା ନେଇକରି ଯାଇଛନ୍ ସବୁ ଭୋଗ, ପୂଜା ଚାଲିଛେ। ଠିଆ ହେଇକରି ବେଲଲେ ବେଶୀ ଭୋକ୍ ଲାଗୁଛି। ଇଜି ହେ। ବସି ବସି ପୁରା ମୋର୍ ଅଣ୍ଟା ରହିଗଲାନ। ମୁଇଁ ଏଇଟା ନା ଦେଖା, ମୁଇଁ ଅଲଗାଟା ବନାମି। ହେତ୍କି ବେଲର୍ ପ୍ରିପାରେସନ୍ ପରେ କାଣା କାଣା ସବୁ ବନିଛେ, ମୁଇଁ ଇହାଦେ ଗୁଟେ ଗୁଟେ କରି ଦେଖାମି। ତ ଇନୁ ପୁରା ସାନମା ବନେଇଛନ୍ କ୍ୟୁଟ୍ କ୍ୟୁଟ୍ ମୁଗ୍ ବରା। ଆଉ ଇନ ଗଢ଼ା ହେଲାନ ପିଠା, ମଣ୍ଡା ପିଠା। ଇଆଡ଼େ ଅଛି କାକରା। ତ ଏଇଟା ତ ଥିଲା ପିଠାପଣାର କଥା, ହେଲେ ବାହାରେ ପୁରୀ ଆଉ ଲୁଚି ସବୁ ବନା ଚାଲିଛେ। ଆଉ ଇନ କାଣା କାଣା ବନଲାନ ମୁଇଁ ଦେଖେଇ ଦଉଛେଁ। ଇ ବଡ଼ ଡେକଚିରେ ପୁରା ବନିଛେ ମିକ୍ସ ତରକାରୀ, ମିକ୍ସ ଭେଜ। ହଁ, ଏଇଟା ପନିର। ଆଉ ଏଇଟା କହବାକେ ନାଇଁ ପଡ଼େ, ଖିରି। ଏଇଟା ସବୁ ଭଜା ଭୁଜି ମିକ୍ସଡ ହେଇକରି ଅଛେ। ଏଇଟା ହଉଛେ ଡାଲି, ଏଇଟା ହଉଛେ ମିଠା ଭାତ। ଆଉ ଗୋଟେ ବଢ଼ିଆ ଜିନିଷ ଦେଖାମି, ଇଆଡ଼େ ଆସ। କାଣା ହେଇଥିବା କହ ତ ହୋ? ନୂଆଖାଇରେ କାଣା ଗୋଟେ ମିସିଂ ମିସିଂ ଲାଗୁଛେ? ଆମିଲ। ଆମିଲ। ଇତାର ବିନା ନୂଆଖାଇ ଆମର ଅଧୁରା ହେ। ପୁରା ଡେକଚି ଫୁଲ କରି ବନା ହେଇଛେ, ତ ସଭେ ଆଜି ପୁରା ମନ ଭରିକରି ଖାଇବେ ଆମେ। ସବୁ ଜିନିଷ ତ ଦେଖାଲି, କିନ୍ତୁ ଏତ୍କିରେ ନାଇଁ ସେ, ଆହୁରି ବି ବନା ଚାଲିଛେ। ସାନମା ଫେର୍ ଆସଲେନ, ଫେର୍ କାଣା କାଣା ଷ୍ଟାର୍ଟ କଲେନ ବନାବାଟା। ତ ଫାଇନାଲ ଯେତେବେଲେ ଖାଇ ବସ୍ମା, ସେତେବେଲେ ଦେଖିବେ। ଧୂଆଁ ଧୂଆଁ। ବଡ଼ା ନାଇଁ କଲା ଲୋକ୍, ବାଢ଼ି ଯ। ଗୁଟେ ଖଲି କାହାର ଲେନୁ ସବୁ? ଏଇଟା ହିଁ ବାକି ଥିଲା, ତ ମୁଁ ଧରିକିନା ପଳେଇ ଆସିଲି। ଖାନା ପିନା ପୁରା ପେଟ ଭରି କରି ନାଇଁ, ପୁରା ଟଣ୍ଟି ତକ୍ ଖାଇ ଦେଇଛୁ, ଆଉ ହଲି ବି ନାଇଁ ପାରବାର୍। ଆଉ ଫାଇନାଲି ଖାଇ ପିଇ ସାରିଲା ପରେ ମୋର୍ ସ୍ପେଶାଲ ନନ୍ଦ ମାନେ ଲିପ୍ସା ଆନି ଦେଇଛନ୍ ପାନ୍। ତୁମେ କେନ୍ ମାନେ ନଉଛ? ଖାଇଲନ ଗୁଟେ। ଗୁଟେ ଖାଇ ଚେଷ୍ଟା କରୁଛି। ତ ଇ ପାନ୍ଟା ଖାଇକିରି ଆମେ ନୂଆଖାଇକି ସାରମା, ସମ୍ବଲପୁରିଆ ପାନ୍। ଉସତ ଆନନ୍ଦ ନାଚ୍ ଗାନା ସାଙ୍ଗେ ସରିଗଲା ଇ ବରଷର ନୂଆଖାଇ। ହେଲେ ନୂଆଖାଇ ଭ୍ଲଗ୍ଟା ଆପଣମାନକେ କେନ୍ତା ଲାଗଲା, କମେଣ୍ଟସ୍ ମାଧ୍ୟମରେ ଜନାବେ। ଆଉ ମୋର୍ ଚ୍ୟାନେଲ୍ ଜାଗୃତିସ୍ ୱାର୍ଲଡକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।